ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍‌କେ। ଆଜ୍ ହଉଛେ 21 ତାରିଖ, ଆଉ ଆଜକା ଆମର୍ ଜ୍ୟୋତ୍ସ୍ନାକେ ବିକିଥିଲେ ଗୁଟେ ଘରେ ବେଲେ, ଆଜକା ମୁକଲେ ଅଛନ୍। ତ ଚାଲୁନ୍ ଫିର୍ ଆଗକେ ଦେଖମା ଭିଡିଓ। ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍ ଆଉ ସବସ୍କ୍ରାଇବ୍ ଜରୁର୍ କରବେ। ଇଟା ଦେଖୁନ୍, ବେଦି ବି ଅଧା ତିଆର୍ ହେଇଛେ, ଇଟା ସଜାଲା ହେଇଛେ। ଆଉ ଇଆଡ଼େ ମୁଇଁ ଇଟା କୁନୁଆ ମାନଙ୍କର୍ ଲାଗି ମାଛ ଛାନୁଛେଁ। ଏଟା ଭାତ୍ ପାଏନ୍ ବସାଲା ହେଇଛେ। ତ ଚାଲୁନ୍ ଦେଖମା ଆଗକେ ଭିଡିଓ। ଭିଡିଓ ଭଲ୍ ଲାଗଲେ ଲାଇକ୍ ଆଉ ସବସ୍କ୍ରାଇବ୍ ଜରୁର୍ କରବେ। ହଁ। ଇଆଡ଼େ ଆମର୍ ଭାତ୍ ବି ହେଇଗଲାନ, କୁନୁଆ ମାନେ ବି ଆସିଗଲେନ। ଇଟା ଦେଖ, ଆମର୍ ଜ୍ୟୋତ୍ସ୍ନା ବସିଛନ୍। ଏଜକା ତାହାକୁ ମୁକଲେଇଛନ୍ କିନି, ଅଲଗା ଘରନୁ ବିକି ନେଇଥିଲେ ଯେ ଆମର୍ ନୂଆ ବୁହା ସେନ୍ ଇଟା ବସିଛନ୍। ଆଉ ଏଇଟା ଆମର୍ ସାନବି ନିନି ମୋବାଇଲ୍ ଖେଲୁଛେ। ଆଉ ଇଟା ମୁଇଁ କିନି ଇଟା ମିକ୍ସ ତରକାରୀଟା ରାନ୍ଧୁଛେଁ ଚୁଏଲ୍ ନୁ। ତ ଇଟା ଆଲୁକେ ସବୁ ଧୁଇ କରି ଦେଇନଉଛେଁ, ଆଉ ଇଟା ତରକାରୀ ବସେଇଛେଁ। ତରକାରୀଟା ବସଉଛେଁ ମୁଇଁ। ଆଉ ଇଟା ଯେନ୍ ଆମର୍ ଜ୍ୟୋତ୍ସ୍ନାକେ ବିକିଥିଲେ ତାକର୍ ମା, ଯାର୍ ଘରେ ବିକିଥିଲେ ବେଲେ ଏଟା ଧାନ୍ ବସ୍ତା ପକେଇଛନ୍। ଧାନ୍ ବସ୍ତା ଉପରେ ଏଟା ଜ୍ୟୋତ୍ସ୍ନାକେ ବସାବେ ଆଉ ଏଟା ବୈଠା ଜାଲୁଛନ୍ କଲସ୍ ବସେଇ କରି। ଇହାଦେ ଇନୁ ଆମର୍ ଜ୍ୟୋତ୍ସ୍ନାକେ ବସାବେ ଆଉ ଗନସିବେ। ଏଟା ପହେଲା ବୈଠା ଜାଲିଛନ୍ ଆଉ ଏଟା ପୂଜା କରିନଉଛନ୍ ଆଉ ଏଟା କଲସ୍ ବି ବସାଲା ହେଇଛେ। ଇହାଦେ ଏଟା ଜ୍ୟୋତ୍ସ୍ନାକେ ଆନୁଛନ୍, ଆଉ ହେ ଧାନ୍ ବସ୍ତା ଉପରେ ଏଟା ବସେଇ କରି ଏଟା ଗନସିବେ, ସାତ୍ ଜଣ ଗନସିବେ। ତାର୍ ପରେ ଯାଇକି ଆମର୍ ଘରର୍ ହେବେ। ଏଟା ବିକି ନେଇଥିଲେ ବେଲେ କିନି ତାକର୍ ଘରର୍ ହେଇଥିଲେ, ତ ତାକର୍ ନୁ ମୁକଲାଲେ ଫେର୍ ଆମର୍ ଘରର୍ ହେବେ ଏଟା। ଏଟା ଆମର୍ ବାବୁ ବସିଛେ। ଏନ୍ତା କରି ଇଟା ମୁକଲାସନ୍। ଏଟା ଗନସିବେ, ତାର୍ ପରେ ଗୁଧାବେ। ଇଟା ଆମର୍ ସାନବି ବି ବସିଛେ ଆଉ ମତେ ବି ଗନସ ବୋଲୁଥିଲା। ଜଣେ ପରେ ଜଣେ ଏଟା ଗନସିବେ। ଏଛକିନି ଆମର୍ ଘର୍ କେତେ ଗହଲ୍ ଗହଲ୍ ଲାଗୁଥିଲା, ପୁରା ବିହାଘର୍ ଲେଖେଁ ଲାଗୁଥିଲା। ତ ଝିଅ ଗୁଟେ ଦେଖ, ଏଡ଼େ ଛୋଟ୍ ନୁ ଏତେ ବଡ଼୍ କରବ, ଆଉ ଇଟା ତ ଦୁନିଆର ନିୟମ୍ ଏ, ଝିଅ ଜନମ ପର ଘରକୁ, ତ କେତେ ଦୁଃଖ୍ ଲାଗ୍ସି। ଆମେ ବି ଗୁଟେ ଝି ଆଉଁ, ଆମେ ବି ଗୁଟେ ଘରନୁ ଗୁଟେ ଘରକେ ଆସିଛୁଁ। ଏ ଲୋକର୍ ଝିମାନଙ୍କୁ ବି ହେନ୍ତା ଦୁସ୍ରା ଘରକେ ଯିବାର୍କେ ପଡ଼ବା। ତ ଯେନ୍ଟା ନିୟମ୍ ଆଉ ବଦଲି ହେବା କେଁ? ତ ବହୁତ୍ ଦୁଃଖ୍ ଲାଗ୍ସି ଝି ଗୁଟେ ବଟାବାର୍ଟା। ଏନ୍ତା ଦେଖୁନ୍, ସବୁ ଗନସି ନଉଛନ୍ ସଭେ। ଜଣେ ପରେ ଜଣେ ଗନସିବେ ଇଟା। ଡାକି ଆନବ ଜନ। ଇଟା ଆମର୍ ଜ୍ୟୋତ୍ସ୍ନାକେ ବିକିଥିଲେ ଯେ ଇଟା ତାକର୍ ମା ବାପା ବେଲେ ଇଟା ମୁକଲଉଛନ୍। ଖାନା ଖୁଏଇକରି ମୁକଲାସନ୍ ଏନ୍ତା। ଇଟା କିନି ଯାର୍ ଘରେ ବିକିଥିଲେ, ସେଟା ତାକର୍ ମା ବାପା ଇଟା। ତ ଇହାଦେ ମୁକଲଉଛନ୍। चावल है ये, ये क्या है? ये चावल है। ଇ କେନ୍ତା କରୁଛି? ଇଟା ଆମର୍ ଜ୍ୟୋତ୍ସ୍ନାର୍ ମା ବାପା। ଇଟା ମୁକଲଉଛନ୍ ଇହାଦେ। इधर आओ। जा, जा, जा। नहीं है, खेला लो। जा, जा। ଏଟା ବେଦି ପୁରା କମ୍ପ୍ଲିଟ୍ ହେଇଗଲା। କେତେ ସୁନ୍ଦର ସେ ସଜେଇ ନେଇଛନ୍ ଦେଖ। ତ ସବୁଆଡ଼େ ଏଟା ଫୁଲ୍ ଲଗାଲା ହେଇଛେ, ପୁରା କମ୍ପ୍ଲିଟ୍ ହେଇଗଲାନ ବେଦି। ଏଟା ବଡ଼ କାକି ଆନ୍। କେତେ ସୁନ୍ଦର ଦିଶୁଛେ ବେଦି ଦେଖୁନ୍। ତ ଏଇଟା ସେ ଆମର୍ କୁନୁଆ ମାନେ ଏଟା ଖାଇ ଖୁଆ ସାରଲେ, ଏଟା ତାହାକୁ ବଟଉଛୁଁ। ତ ଏମାନେ ଯାଉଛନ୍ ଇହାଦେ। ମୁଇଁ ଆଶୀର୍ବାଦ ଦଉଛେଁ। ହଁ। ଖାନବାର ଆରମ୍ଭ ନି କର। କାଣା, କାଣା ଖିରି? ପୁନମ, ତୋ ଦିଦିକେ ଜୁହାର କର। ତୋ ବଡ଼ ମାମୁକେ ଜୁହାର କର। ଏ, ବଡ଼ ମାମୁକେ ଜୁହାର କର। ବଡ଼ ମାମୁକେ ଜୁହାର କର। ଜୁହାର କର, ଜୁହାର କର।